ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଜି ହଉଛେ ଶନିବାର। ଆଉ କାଲି ଆମର୍ ଗେଷ୍ଟ ଥିଲେ ନାନୀ ଘରେ। ନାନୀ, ଗଇଁ, ଆଶୀର୍ବାଦ, ଆଉ ଆଶୀର୍ବାଦର ବାପା ମାନେ ସେ ଦାଦା। ଆଉ ଆମର୍ ଗେଷ୍ଟ ଥିଲେ, ଆମର୍ ଆଶ୍ରିତାର, ଆଶ୍ରିତା ବେଲେ ଫିର୍ କି କନଫ୍ୟୁଜ୍ ହେଇଯିବା। ଆମର୍ ଆଶ୍ରିତା ମାନେ ଆମର୍ ଅମୃତାର ଝି ହେଇଛେ ଯେନ୍ ନିନି, ସେ ତା ରାଇସ୍ ସେରେମନି କରିବେ, ତ ଇନଭାଇଟ୍ କରବାର୍ ଲାଗି ଆସିଥିଲେ। ତ ମୁଇଁ ଛୋଟ ସା ତ ଭିଡ଼ିଓ ବନେଇଛେଁ, ଯେନ୍ଟାକି ଅପଲୋଡ଼ କରିଛେଁ କାଲି। ଆଉ ମୁଇଁ ସେମାନଙ୍କର୍ ଆସବାର୍ ଭିଡ଼ିଓ ନାଇଁ ଉଠେଇ ପାରି, କାରଣ ଗେଷ୍ଟ ଆସବାର୍ ଥିଲେ ନିଜେ କ୍ୟାମେରାମ୍ୟାନ୍, ନିଜେ ରନ୍ଧାବଢ଼ା, ନିଜେ, ମତଲବ ଟିକେ ଭଲ୍ ନାଇଁ ହୁଏ, ଟାଇମ୍ ବି କମ୍ ଥିଲା। ତ ଛୁଆମାନେ ଥିଲେ, କ୍ୟାମେରା ଧରଲେ ଟିକେ ତାକର୍ଟା ବି ପିକ୍ ଆସିଥିତା, କିଛି ଫଟୋ ଭିଡ଼ିଓ ଆସିଥିତା। ଆଉ ଫଟୋଟେ ବି ନେଲେ ହେଇଥିତା ଯେ ଆମେ ଏତେ ହଡ଼ବଡ଼ିରେ ଥିଲୁ, ଉପର ସେ ବର୍ଷା ହଉଥିଲା। ଆଉ ତୁରନ୍ତ ଆସଲି, ଖାନା ପିନା କଲି, ଟିକେ ବି ଟାଇମ୍ ସ୍ପେଣ୍ଡ ନାଇଁ କରି ଆମେ। ଆଉ ତୁରନ୍ତ 3 ବଜେ ଆଡ଼େ ବୋଧେ ପଲାଲି, 3, 3:15 ହେନ୍ତା ହେଇଥିବା ପଲାଲି। ତ ସେମାନଙ୍କର୍ ଭିଡ଼ିଓ ଫଟୋ ନା ଆସି କିଛି, କାରଣ ମୁଇଁ ନିଜେ ବିଜି ରହିଗଲି, ତ ଟିକେ କ୍ୟାପଚର୍ କରବାର୍ ଥିଲା, କରି ନା ପାରଲି। ଆଉ ଆଜି ଶନିବାର, ଆଜି ଆମର୍ ଘରକେ ଆସ୍ବା ଆମର୍ ଓମ୍ ଆଉ ନିନି, କାରଣ ପରଦିନ ହଉଛେ ରାକ୍ଷୀ, ସଟରଡେ, ସଣ୍ଡେ ଆଉ ମଣ୍ଡେ, ସୋମବାର ଦିନ ରକ୍ଷାବନ୍ଧନ। ରକ୍ଷାବନ୍ଧନ ଆମର୍ ଇନ ବହୁତ ଭଲ୍ସେ ମନାସୁଁ, ଆମର୍ ଛତିଶଗଡ଼ରେ। ବାକିଟା ତ ମୁଇଁ ନାଇଁ ଜାନି, ଛତିଶଗଡ଼ ଭଲ୍ ମନାସନ୍। ତ ଆମର୍ ବାବୁ ଆସ୍ବା ଆଜ୍। ଆକ୍ଚୁଆଲି ଆମର୍ ବାବୁ ଆସ୍ବାରଟା, ବିକାଶନ ବୁଝକିରି ଆସ୍ବାରଟା ତ ବହୁତ ମୁସ୍କିଲ୍ ହେସି, ବହୁତ ମୁସ୍କିଲ୍ ସେ ଛୁଟି ଦେସନ୍ ସେମାନେ। ତାକର୍ ଛୁଟିକେ ଛୁଟି ଦେବେ, ଲେକିନ୍ କିଛି ଖାସ୍ ଲାଗି ଛୁଟି ମାଗବ ୟା ଇ ଲୁକର୍ ଜରୁରତ୍ ପଡ଼ବା ଛୁଟି ମାଗବ ବେଲେ ବହୁତ ପାପଡ଼ ବେଲବାର୍କେ ପଡ଼୍ସି, ବହୁତ ପିଚକାଟ କରବାକେ ପଡ଼୍ସି। 17 ଲୋକ ଫୋନ୍ କରବ, 17ଟା ଆପ୍ଲିକେସନ୍ ଲଗବ, ବହୁତ ବହୁତ ବୋରିଂ ଏ। ତ ଇ ସବୁ କରି ପିଚକାଟ କରି ସାରିଲା ପରେ ଫାଇନାଲି ବାବୁ ଆଜି ସନ୍ଧ୍ୟାକେ ଆସ୍ବା। ହଜବେଣ୍ଡ ଡ୍ୟୁଟିନୁ ଆସ୍ବେ, ବାବୁକେ ନେଇଯିବେ, ନିନି ଆସ୍ବା ସନ୍ଧ୍ୟାକେ, ମତଲବ ରାତ ତକ୍ ସମସ୍ତେ ଆସିଯିବେ। ଆଉ ଦୁଇ ଭାଇ ବହେନ୍ ସଣ୍ଡେ, ମଣ୍ଡେ 2 ଦିନ ଖାଲି ସାଥ୍ ରହେବେ, ମତଲବ ଚାରି ମାଇ ପିଲା ରହେମୁ। ତାପରେ ଫେର୍ ବାବୁ ଟ୍ୟୁସଡେ ଦିନ ସକାଲୁ ଫେର୍ ପଲେଇବା, ଭୋର୍ରୁ ପଲାବା, କାରଣ ଫେର୍ କ୍ଲାସ୍ କରି ଯିବା। 7, 7:30କେ ତାର୍ କ୍ଲାସ୍ ଥିସି, ତାର୍ ଆଗରୁ ଆମେ ପହୁଞ୍ଚେଇ ଦେମୁ। ଆଉ ନିନି ବି ପଲେଇବା, ନିନି ବି ପଢ଼ା ଲିଖା ଅଛେ, ପଲେଇବା। ଫେର୍ ନୂଆଖାଇକେ ଆସ୍ବେ ସମସ୍ତେ। ତ ଫେର୍ ମୁଇଁ ଯେତେବେଲେ ଛୁଆମାନେ ଆସ୍ବେ, ବାବୁ ଆସ୍ବା, ନିନି ଆସ୍ବା, ହେତେବେଲେ ଦେଖାମି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍। ଆଉ ଇହାଦେ ମୁଇଁ ବାହାରିଛେଁ ବର୍ତ୍ତମାନ ବରଗଡ଼। ଅଚାନକ ପ୍ରୋଗ୍ରାମ୍ ପୁରା କିନ୍ଦ୍ରି ଗଲା, କାରଣ ମୋର୍ ହଜବେଣ୍ଡ ଯିବାର ଥିଲା ବାବୁକେ ନେଇ, ଆଉ ମୁଇଁ ନିନିକେ ରିସିଭ୍ କରବାର ଥିଲା, ଲେକିନ୍ ସବୁ ପ୍ରୋଗ୍ରାମ୍ ଇଧର ଉଧର ହେଇଗଲା। ହଜବେଣ୍ଡ ଡ୍ୟୁଟିରେ ଫସି ଯାଇଛନ୍, ଯେନ୍ଟାକି ହଜବେଣ୍ଡ ଡ୍ୟୁଟି ଇହାଦେ ନାଇଁ ସରେ, 7-8 ବଜେ ଯିବା ବେଲେ। ତ ମୁଇଁ ଯାଉଛେଁ ଡ୍ରାଇଭର ଗୁଟେକେ ଧରିକିରି ବରଗଡ଼। ମୋର୍ ସାଙ୍ଗେ ଯିବେ ମୋର୍ ଖାସ୍ ନନ୍ଦ ଦିଅର, ଦୁଇ ଲୋକ ଯିବେ, ନିକି ଆଣ୍ଡ ବିକି। ଆଉ କାରଣ ଏକଲା ଡ୍ରାଇଭର ସାଙ୍ଗେ ହେତ୍କି ଦୂର ଭଲ୍ ନାଇଁ, ମତଲବ କେବେ ଆମେ ଡ୍ରାଇଭର ସାଙ୍ଗେ ବେଶୀ ସଫର୍ ନୁହେଁ କରୁଁ, ଆମେ ନିଜେ ଗାଡ଼ି ଚଲାସୁଁ ହଜବେଣ୍ଡ। ତ ଇହାଦେ ଯିମି ମୁଇଁ, ହେତାକୁ ଫୋନ୍ କରିଥିଲି, ରେଡ଼ି ହେଇକିରି ଏମାନେ ଆସ୍ବେ, ଡ୍ରାଇଭର ବି ଆସୁଛେ। ଆଉ ବର୍ତ୍ତମାନ 3:30 ହେଇଗଲାନ। ଆଉ ବାବୁ ମତେ ଜଷ୍ଟ ଆଗରୁ ଫୋନ୍ କରିଥିଲା କି ମତଲବ ଯେନ୍ତା ନର୍ମାଲି କଲ୍ କରସି, ତ ମୁଇଁ ତାକେ କହିଥିଲି ବାପା 5 ବଜେ ତକ୍ ଯିବେ ବୋଲିକିରି। ଲେକିନ୍ ଇହାଦେ ଅଚାନକ୍ ମୁଇଁ ଫେର୍ ଯିମି, ସେନୁ ଫେରି ସିର୍ ଦର୍ଦ ହେ। ତ ମୁଇଁ ରେଡ଼ି ହେଇସାରିଲିନ, ୱେଟ୍ କରିଛେଁ ହେମାନଙ୍କୁ, ଯେ ଗାଡ଼ି ଚଲାବା ଆଉ ମୋର୍ ସାଙ୍ଗେ ଯେନ୍ ଯିବେ। ମୁଇଁ ଯେ ରାନ୍ଧି ବାଢ଼ିକିରି ବାବୁ ଘରର୍ ବାଟ୍ ଦେଖିମି ବୋଲିକିରି ଭାବୁଥିଲି, ଲେକିନ୍ ପ୍ରୋଗ୍ରାମ୍ ସବୁ ଇଧର ଉଧର ହେଇଗଲା। ଫେର୍ ବି ହେତ୍କି ସଫର୍ କରି ଆସ୍ମି, ଫେର୍ ରାନ୍ଧ୍ମି, ଆଉ ଚଲୋ ବାହାରିକିରି ଯାଉଁ, ଜାଣା ହେବା। ତ ଫ୍ରେଣ୍ଡସ୍ ମାନେ, ଆମେ ବାହାରିକିରି ଆସ୍ଲୁନ ଇହାଦେ। ଆଉ ବିକି ଯାଇଛନ୍ ସାଙ୍ଗେ, ନିକିକେ ଆସିନେ ଦେଲି କଙ୍କରିଆ ଡ୍ୟାମ୍। ଜାଣା କହିଲ, ଆଉଥରେ ରିପିଟ୍ କର ତ। ବାବା ବନବାର। କାଁ କରି? ଓଡ଼ିଶାନ ବିହା ହେବାର ଅପେକ୍ଷା ବାବା ବନବାଟା ବେଟର୍ ହେ ବୋଲଛ। ୟାଦ ରଖିଥ, ଭିଡିଓ ବନଉଛେ। ଭିଡିଓ ବନଉଛେ ତ ଓଡ଼ିଶାନ ହିଁ ତମକୁ ଘାଣ୍ଟବି। ହେଟା ସବୁ ଥୁଡ଼େ ଥିବା ବୋ। ଦେଖୁ ତ। ସହି କଥା। କ୍ୟାମେରା ଦେଖିକିରି କହ ତ। ନାଇଁ, ହେଟା ନା। ହେଇପାରେ ଆଉ କେତେ। ଦେଖ ଗାଇସ୍, ଆମେ ବରଗଡ଼ ଯାଇଥିଲୁ ବେଲେ ଓନ୍ଲି ଗୁଟେ ରାଖୀ ଷ୍ଟଲ୍ ଦେଖିଲୁ, ଲେକିନ୍ ଆମର୍ ଛତିଶଗଡ଼ରେ କେତେ ରାଖୀ ଷ୍ଟଲ୍ ଲାଗିଛେ ଦେଖ। ଜବକି ଅଧା ମତଲବ ପିଛେ ନ ରହିଗଲା ନ। ମୁଇଁ ଅଧା ଦୂର ସୋର୍ କଲି ଉଠିଛେ, ଆମର୍ ଏନେ ଏତ୍କି ଭିଡ଼ ଭଡ଼କ୍କା ଥିସି। ଦେଖ। अच्छा, हाँ, तो बड़ा बनिए तो कैसे, आके देख छाता तो चिको सब जानते हैं कबे वाला। हाँ। ऐसे सीधा ही रख दो। କେନ୍ତା ପଲେଇଆଲୁ ରେ? ଦେଖ, ଦେଖ, ଆନ, ଆନ। ଦେଖ, ଆନ, ଆନ। କାହିଁ ଦେଲୁ ରେ ଇବା? କଥା ହେବାରେ ତୁଇ ମାସୁ। ଆସଲା କି ନା ଆସଲା? ଖାତେ ପିତେ ଘରରେ। କେତେ କେଜି ଅଛୁ? ମମି ବୋଲୁଛେ ନା ଆସିଲା। କେତେ କେଜି ଅଛୁ? କାହିଁ ଦେଲୁ ରେ ଦାଦା ବୋଲୁଛେ। ଏଇଟା କାଣା, ଏଇଟା କାଣା? ଛାଡ଼, ଛାଡ଼, ଏଇଟା କାଣା, ଏଇଟା କାଣା, ଏଇଟା? ଏଇଟା କାଣା? ଆମର ଦିଦି, ଆମର ଦିଦି। ଇଏ। ଆରେ, ଟିକେ ଦେବୁ ଦିଦି ବୋଲୁଛେ। ଯେ। ଏ ଦେ, ଏ ଦେ। ହ୍ୟାଲୋ ଫ୍ରେଣ୍ଡସ୍, ଆମେ ଆସ୍ଲୁନ ବାବୁକେ ନେଇକିରି, ନିନି ବି ଆସ୍ଲାନ। ଆଉ ଇହାଦେ ମୁଇଁ ଖାନା ବନାମି, ଥକି ଯାଇଛେଁ ପୁରା। ଆଉ ଇହାଦେ ମୁଇଁ ବନାମି ଦାୱତର ଭେଜ୍ ବିରିୟାନୀ ବନେଇନେମି, ଫଟାଫଟ ହେବା। ମୁଇଁ ବରବଟି, ସୋୟାବିନ୍ ସବୁ ଦେଇକିରି, ପନିର ଦେଇକିରି ବନାମି, ଦେଖ। ଆଉ ବନେଇନେସି, ତାପରେ ଖଟା କରିନେମୁ ଆଉ ଖାଇନେମୁ। ମୁଇଁ ତ ନାଇଁ ଖାଏ, ମତେ ବିରିୟାନୀ ସିରିୟାନୀ ଭଲ୍ ନାଇଁ ଲାଗି। ତ ମୁଇଁ କରସି, ତାପରେ ଦେଖାମି। ଏଇଟା ଭେରି ଇଜି, ଏଇଟା ରେସିପି ଅନ୍ୟ ଦିନ ଦେଖାମି। ଆର୍ ଆଜି ମୁଇଁ ଲେଟ୍ ହେଇଯିମି, ଜଲ୍ଦି ବନେଇ ଦେସି। ଦେଖ ଗାଇସ୍, ମୁଇଁ ଖୁଲୁଛେଁ। ଦେଖ ଗାଇସ୍, ଇଟା ମୁଇଁ ଖୁଲୁଛେଁ। ଇଟା ଖଡ଼ା ମସଲା, ଇଟା ସେ ଲିକ୍ୱିଡ଼ ବାଲା ମସଲା, ମୋର୍ ମୋବାଇଲ ଭିଡ଼ିଓ ମିଶି ଯାଉଛି, ଚାୱଲ, ଆଉ ଏଟା ଡ୍ରାଏ ମସଲା। ଏତ୍କି ଚାୱଲ ନା ଗାଇସ୍, ଦୁଇ ଲୋକକୁ ସଫିସିଏଣ୍ଟ ହେଇଯାଏସି, କାରଣ ଏଇ ଚାଉଲ ଟିକେ ଲମ୍ବା ଲମ୍ବା ଥିସି। ଦୁଇ ଲୋକ୍ ଇଟା ସଫିସିଏଣ୍ଟ ଖାଏସନ୍, ଆମର୍ ଘରର୍ କଥା କହୁଛେଁ। ଦେମି? ଇନ ଅଲରେଡ଼ି ତେଲ୍ ଲାଗିଥିସି, ବାକି ଇ ଯେ କି ଡାଲଚିନି ଭଲ୍ ନାଇଁ ଲାଗେ। ଯେନ୍ତା ହୁଏ, ନିଜ ହିସାବେ କିଟ୍ ବନେଇ। ତ ଗାଇସ୍ ମାନେ, ମୁଇଁ ଦେଲି ପହେଲା ଖଡ଼ା ମସଲା। ଆରେ ହେଟା ଅଲଗେଇ ତ ଥିତୁ ଚାମଚ କେ। ଦେଲି ସୋୟାବିନ୍। ହଁ, ବେସ୍। ତାପରେ ଦେଲି ବରବଟି। ବେଶୀ ଭେଜିଟେବଲ୍ ନାଇଁ ଦେବା ଗାଇସ୍, କାରଣ ଟାଇମ୍ ହେଲାନି, ମତେ ଫଟାଫଟ ବନାବାର ଅଛି। ହଁ, ବାସ୍। କେତେ ଡେଲିସିୟସ୍ ମସଲା ଦେଖ ଭାଇ। ଖାଇବେ ରୋଗେ? ତ କଥାଟେ କହେମି। ତ ସଣ୍ଡେ କେ ତ ଦେତା। ଗାଇସ୍ ମାନେ, ତାପରେ ମୁଇଁ ଦେଲି ଚାୱଲ। ପନିର ମୋଟା ଛାନଲାଟା ଅଛେ, ଯେନ୍ଟା କି ମୁଇଁ ଉପରେ ଭାବ୍ ନ ଦେଲି। ଏଇଟା ଆଉ ନାଇଁ ଦେଖା ପାଇନି। ଉଠ ନା, ଉଠ। ଉଠ ନା। ଚଲ, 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 ଦେ। ଏତ୍କି ପାଏନ୍ କେଲେ ଦେଲୁ? ପାଣି ଡବଲ। ଛଟକି କଟି ଯାଉଛି। ହଁ, ଚଲ ତ ବେଟା। ୟେଲୋ କଲର ଲାଇଟ୍ ବାହାରୁଛି। କିନୁ? ତ ଗାଇସ୍ ମାନେ, ବିରିୟାନୀ ରେଡି ହେଇଗଲା, ଭେଜ୍ ବିରିୟାନୀ।